ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ସବୁ ବଡ଼ମାନଙ୍କୁ ମୋର୍ ଜୁହାର। ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ଭିଡ଼ିଓ। ତ ଫ୍ରେଣ୍ଡସ୍, ଏ ଭିଡ଼ିଓଟା ହଉଛେ ବୁଧବାର ଦିନ, ଆଉ ଏଟା ହଉଛେ ସକାଳ ଟାଇମ୍। ତ ଗଧୁଆ ପଧୁଆ ସାରିକରି ସକାଲୁ ନିତ୍ୟ କର୍ମ ଯାହା ବି ଥିଲା ସବୁ ସରିଲାନ। ଆଉ ଇନେ ମୁଇଁ ଏଟା ଆସିଗଲିନ ରନ୍ଧା ଘରକେ। ଆଉ ଗରମା ଗରମ ଚା ଏଟା ଦେଖୁନ୍, ଆମ ଦୁଇ ଜଣଙ୍କଟା ଏଟା ରେଡ଼ି ହେଇଗଲାନ। ଆଉ ଏଟା ଗାଁକେ ଟିକେ ଯିବାର ଅଛେ, ସିଆଡ଼ୁ ହେଇକିରି ଯିବେ ସ୍କୁଲ। ତ ଟିଫିନ୍ ନେଇକିରି ପଲାବେ, ଟିଫିନ୍ରେ ଯାହା ବି ନେବାର କଥା ଲଞ୍ଚ ସବୁ ନେଇକିରି ପଲେଇ ଯିବେ। ତ ହେଥିର୍ ଲାଗି ଏଟା ଟିଫିନ୍ ବି ଚାଲିଛେ, ଆଉ ଇଆଡ଼େ ଭାତ ଡାଲି ବି ଏଟା ବସେଇ ଦେଇଛେ ମୁଇଁ। ତ ଚାଲୁନ୍, ପହେଲା ଚା କପେ କପେ ପିମା, ଆଉ ତାରପରେ ବାକି କାମ। ତ ଦେଖୁନ୍, ବହୁତ ବଢ଼ିଆ ଲାଗୁଥିଲା ବାହାରର ଭିଉଟା ପୁରା। ଆଉ ଏଟା ସକାଲର 6:10 ଖଣ୍ଡେ ହେଇଥିଲା। ଆଉ ଚା ଚୁଇ ପିଇ ସାରିଲା ପରେ ଏନେ ମୁଇଁ ଏଟା କରୁଛେଁ ରୁଟି ଆଉ ପନିର ମୁଇଁ କରିକି ରଖିଦେଲିନ। ଏଟା ଦୁଇ ବାପ ଛୁଆର୍ ଲାଗି। ବୋଇଲେ ରିଉ ତ ପଛେ ଯିବା, ପରୀ ଆଉ ତାର୍ ବାପା ଧରିକି ପଲାବେନ। ତ ତାକର୍ ଲାଗି ଏଟା ମୁଇଁ କରିଦଉଛେଁ ରୁଟି। ଆମର୍ ପରୀକେ ରୁଟିଟା ବହୁତ ସଉକି, ପୁରୀ ଆଉ ପରଟା ଅପେକ୍ଷା ତାକେ ରୁଟି ବହୁତ ପ୍ରିୟ। ତ ତାର୍ ଲାଗି ଏନେ ମୁଇଁ କରିଦେଇଛେଁ ଏଟା ରୁଟି ଦେଖୁନ୍। ଆଉ ଥରେ ଥରେ ଚା ପିଇ ସାରିଲୁନ, ସେ ଭିତରେ ନିଜେ ହେଇଗଲେନ ରେଡ଼ି। ଆଉ ପରୀକେ ଛାଡ଼ି ଯିବାର୍ ଲାଗି ଇଆଡ଼େ ବାକି ରନ୍ଧା ନାଇଁ ସରବାର୍ ତେଲ୍। ତ ଡାଲି ବି ଇଟା ସିଝି ଆସ୍ବାନ, ଆଉ ଇଆଡ଼େ ଭାତ ବି ହେଇ ଆଇଲାନ ଦେଖୁନ୍। ତ ଟିକେ ତ ଟାଇମ୍ ଲାଗ୍ବା ଯାହା କଲେ ବି। ଆଉ ସିଆଡ଼େ ଆର୍ ଟିକେ ଟିକେ ଇଟା ଚା ପିଇକିରି ବାକିଟା ଯାହା ହେବାର୍ କଥା ମୁଇଁ ସିଆଡ଼େ କରି ବସୁଛେଁ। ତ ଡାଲି ଦେଖୁନ୍, ପୁରା ବଢ଼ିଆ ସେ ସିଝି ଯାଇଛେ। ଆଉ ଇଟା ଘରର୍ କାନ୍ଦୁଲ୍ ଡାଲି, ଘରେ କଲାଟା, ଆମର୍ ଦେଶୀ କାନ୍ଦୁଲ ଡାଲି ଇଟା, ରାହାଡ଼ି ଡାଲି ତାର୍ ମାନେ। କେନ୍ତା ବଢ଼ିଆ ସେ ପୁରା ଦେଖୁନ୍ ସିଝି ଯାଇଛେ। ତ ଫ୍ରେଣ୍ଡସ୍, ସକାଳ ଟାଇମ୍ଟା ବହୁତ ହଡ଼ବଡ଼ି ପଡ଼୍ସି, ଆଉ ସମସ୍ତଙ୍କର ଘରେ ନ ଏଇଟା, ଆମର୍ ଘରେ ବୋଲିକିରି ଖାଲି ନାଇଁ, ସମସ୍ତଙ୍କର ଘରେ ନ। ତ ମୁଇଁ ଟିକେ ଡାଲି ଡୁଲା ବଛେଇ ଦେସି। ଆଉ ଇଆଡ଼େ ଦେଖୁନ୍, ଭାତ ବି ହେଇଗଲାନ, ଆର୍ ଟିକେ ହେବା ତେଲ୍ ତ ହଉଥାଉ ସେଟା ପେଲି। ଆଉ ଇଆଡ଼େ ପରୀର ଟିଫିନ୍ଟା ମୁଇଁ ପ୍ୟାକ୍ କରିଦଉଛେଁ। ତ ପନିର, କ୍ୟାପ୍ସିକମ୍ ଆଉ ପିଆଜ, ଏଟା କମ୍ ନ ପନିର ଥିଲା, ତ କ୍ୟାପ୍ସିକମ୍ ଟିକେ ଆଉ ପିଆଜ ଟିକେ ଦେଇକିରି ସାଦା କରି ଏକା କରିଦେଇଛେଁ। ତ ତାର୍ ଲାଗି ଏନେ ଆଉ ସକାଲୁ ଖାଇବାର୍ ଲାଗି ତାହାକେ ବିଲକୁଲ ପସନ୍ଦ ନାଇଁ। ତାହାକେ ଟିଫିନ୍ରେ ଯାହା ଦେବି ସେ ଟିକେ ଖାଇବା, ଯାହା ବେଲେ ତାର୍ ତ ବେଶୀ ସଉକି ରୁଟି ଏକା। ତ ଫ୍ରେଣ୍ଡସ୍, ଦୁଇ ବାପ ଛୁଆ ଗଲେ, ପରେ ରିଉ ବି ଗଲା, ତାର୍ ପରେ ଆମେ ଏଇଟା ଆସିଯାଇଛୁଁ ବଡ଼ମା ଘରକେ, ବୋଇଲେ ସୁମିର ନାନା ଘରକେ। ଆଉ ସେନେ ଏଇଟା ଥିଲା ବୁଧେଇ ମାଙ୍କର ପୂଜା, ତ ଏଇଟା ଶେଷ ପାଲି। ତ ପୂଜା ସରିଲା ପରେ ଏଇଟା ଦେଖୁନ୍, ବଡ଼ମା ଆଳତି ଦଉଛନ୍। ଆଉ ସବୁ ପାଲି ଯାଇଥିଲୁ, ବାକି ମୁଇଁ ଭିଡ଼ିଓଟା ନାଇଁ କରିନ, ଲାଷ୍ଟ ପାଲି କରିଛେଁ। ତ ବହୁତ ବଢ଼ିଆ ଲାଗ୍ସି ପୂଜାକେ। ଆଉ ମୁଇଁ ମାଙ୍କର ଫଟୋ ମାନେ, ଭିଡ଼ିଓ ମାନେ ଦେଖେଇଦେମି ଆପଣଙ୍କୁ। କଣ୍ଟିନ୍ୟୁ କରୁନ୍ ବ୍ଲଗ୍କେ, ଲାଷ୍ଟ ତକ୍ ଦେଖୁନ୍, କେତେ ସୁନ୍ଦର ଦିଶୁଛନ୍ ଯେ ପୁରା। ତ ସିଆଡ଼େ ଆଳତି ଦେଲା ବେଲକେ ଇଆଡ଼େ ମୁଇଁ ଏଇଟା ସମସ୍ତଙ୍କର ଭିଡ଼ିଓ ଟିକେ ଆଉ ଫଟୋ ଟିକେ ଏଇଟା କରିଥିଲି, ମେମୋରି ହିସାବେ ଥିବା ବୋଲିକିରି। ବାକି ମୁଇଁ ଏତ୍କି ବେଲ୍ ତକ୍ ନାଇଁ ବି ଭାବିଥାଇ ଯେ ବ୍ଲଗିଂଟା କଣ୍ଟିନ୍ୟୁ କରମି ବୋଲିକିରି। ଆଉ ସମସ୍ତଙ୍କର ଫଟୋ ଟିକେ, ଭିଡ଼ିଓ ଟିକେ, ତାର୍ ସାଙ୍ଗେ ଏଇଟା ବଡ଼ମାଙ୍କରଟା ବି ଟିକେ, ବୁଧେଇ ମାଙ୍କରଟା ବି ସୁମ୍ କରି ଏଟା ଟିକେ ମୁଇଁ ଏଇଟା ସୁଟ୍ କରୁଥିଲି। ସମସ୍ତେ ଦେଖୁନ୍ ଇଟା ଅଛନ୍, ଯେନ୍ମାନେ ବି କରୁଥିଲେ ସମସ୍ତେ ଇଟା ଅଛନ୍। ଆଉ ଇଆଡ଼େ ଇଟା ବଡ଼ମାକେ ଡାକୁଥିଲୁ, ଆସ ଫଟୋ ଟିକେ ଏଇଟା ହେମା ବୋଲିକିରି। ତ ଏଇଟା ଆଳତି ଦେଇ ସାରିଲା ଉତାରୁ ଦେଖୁନ୍, ଏଇଟା ବଡ଼ମା ଇଆଡ଼କେ ଆସଲେ ବେଲେ ସମସ୍ତଙ୍କର ଫଟୋ ଟିକେ ନଉଥିଲି ମୁଇଁ। ଆଉ ଏନେ ଦେଖୁନ୍, ଏଇଟା ପୂଜା ସରଲାନ, ଏଇଟା ସମସ୍ତେ ଏଇଟା ଆଳତି ମାଖୁଥିଲୁ। ତ ନଡ଼ିଆ ମାନେ ଏଠାନେ ଏଇଟା ସୁମି ଫଟଉଥିଲା। ତ ଫ୍ରେଣ୍ଡସ୍, ଆଉ ମୁଇଁ ବ୍ଲଗିଂ ତ ମଝିରେ ନାଇଁ କରୁଥାଇ, ବାର ବାର ହେଥିଲାଗି ଏକା କହୁଛେଁ। କଣ୍ଟିନ୍ୟୁ କରୁନ୍, ସପୋର୍ଟ କରୁନ୍ ଟିକେ, ଦେଖୁନ୍। ଆଉ ଏଇଟା ତ କାଶୀ ଭାଇ, ଆପଣମାନେ ଜାନିଛନ୍, ଆଗରୁ ମୋର୍ ଭିଡ଼ିଓ ଯେନ୍ମାନେ ଦେଖୁଛନ୍, ବ୍ଲଗ୍ ଦେଖିଥିବେ, ତାଙ୍କୁ ଚିହ୍ନିଥିବେ। ତ ଏଇଟା ତାଙ୍କ ସାଙ୍ଗେ ଏଇଟା କଥାବାର୍ତ୍ତା ହେଇକିରି ଏଇଟା ଚାଲିଥିଲା ଟିକେ, ତାଙ୍କର ବି କଥାବାର୍ତ୍ତା ହଉଥିଲୁ, ଆଉ ଏଇଟା ଭିଡ଼ିଓ ଟିକେ ମୁଇଁ କରୁଥିଲି ତାଙ୍କର ବି। ତ ଏନେ ପୂଜା ସରଲା, ଭୋଗ ଭୁଗା ସବୁ ସରଲା। ଆଉ ସମସ୍ତେ ଏଇଟା କଥାବାର୍ତ୍ତା ଟିକେ ହଉଥିଲୁ। ଆଉ ମା'ଙ୍କର ଚୁଡ଼ି, ସିନ୍ଦୁର ଏଇଟା ସବୁ ଏଇଟା କାଢ଼ୁଥିଲେ ବଡ଼ମା ଭିତରୁ। ତ ବହୁତ ଭଲ୍ ଲାଗ୍ସି, ବହୁତ ମାନେ ମନ୍ ବହୁତ ଶାନ୍ତି ଲାଗ୍ସି ପୁରା। ଏନ୍ତା ପୂଜା ପାଠ୍କେ ଯିବେ ବେଲେ ଯାହା କଲେ ବି ଅଲଗା ଲାଗ୍ସି, ମନ୍ ଗୁଟେ ମାନେ ମୋର୍ ବୋଲିକିରି ନାଇଁ, ସମସ୍ତଙ୍କର ଏନ୍ତା ଲାଗ୍ସି। ଏଟା ସୁମି ସମସ୍ତଙ୍କୁ ପଞ୍ଚାମୃତ ଦଉଥିଲା। ଏଟା ଦେଖୁନ୍ ତ ଫ୍ରେଣ୍ଡସ୍, ଆଉ ଚୁଡ଼ି ସିନ୍ଦୁର ସବୁ ନେଇକିରି ଆସ୍ଲୁ ଘରକେ। ଏନେ ଏଟା ଚାଲିଛେ କଥାବାର୍ତ୍ତା ଟିକେ ସମସ୍ତଙ୍କର। ତ ଏତ୍କି ଥିଲା ବ୍ଲଗ୍ରେ, ବେଶୀ ଲମ୍ବା ମୁଇଁ ଜାନିକରି ନାଇଁ କରି। ତ ଟିକେ ପାଖୁ ମୁଇଁ ଦେଖେଇ ଦଉଛେଁ। ଦେଖୁନ୍ ମା କେତେ ସୁନ୍ଦର ଦିଶୁଛନ୍ ଯେ ଦେଖଲେ ମନ୍ ପୁରା ତାର୍ ମାନେ ଶାନ୍ତି ଲାଗ୍ସି, ଗୁଟେ ଅଲଗା ଲାଗିଯାଏସି ଦେଖିବେ ବେଲେ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ବ୍ଲଗ୍ରେ। ନେକ୍ସଟ ଫେର୍ ଭେଟ୍ ପଡ଼୍ମା ଆଉ ଗୁଟେ ବ୍ଲଗ୍ରେ। ହେତ୍କି ବେଲ୍ ତକ୍ ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ଦେଖୁନ୍। ଆଉ ଯେନ୍ମାନେ ନୂଆ ଜୁଡ଼ି ହଉଛନ୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍, ଭଲ୍ ଲାଗ୍ସି ଫ୍ରେଣ୍ଡସ୍। ରହିଲି, ଫେର୍ ଭେଟ୍ ପଡ଼୍ମା। ବାଏ।